ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଟାଇମ୍ ହଉଛେ ଇହାଦେ 7:30, ଆଉ ଆଜକା ହଉଛେ ରବିବାର। ତ ଆଜକା ଆମର ଇନ କିନି ପିତୃ ଶ୍ରାଦ୍ଧ କରୁଛନ୍ ମୋର୍ ମା ଘରେ। ତ ଆଜକା ମୋର୍ ବାପାର ଛୁଟି ବି ଏ, ତ ମୋର୍ ମା କହେଲା କି ରବିବାର ଦିନେ ହିଁ କର୍ମା, ତୋର୍ ବାପାର ଛୁଟି ବି ଥିବା କହିକିରି। ଆଜକା ଆମର୍ ଘରକେ କିଏ କିଏ ଆସୁଛନ୍ ବି କୁନୁଆ, କିଏ ଆସବେ ଆଉ କିଏ ନାଇଁ, ସେଟା ମୁଇଁ ଆପଣମାନଙ୍କୁ ଦେଖାମି ଭିଡିଓରେ। ତ ଚାଲୁନ୍ ଫିର୍ ଭିଡିଓଟା ଇହାଦିନୁ ଷ୍ଟାର୍ଟ କର୍ମା। ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଟେ କରବେ। ମୋର୍ ଚ୍ୟାନେଲ୍ କେହି ବି ନୂଆ ବୋଲେ ସବସ୍କ୍ରାଇବ୍ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଇହାଦେ ଜଷ୍ଟ ମୁଇଁ ଯାଉଛେଁ ଗାଧି ଯିମି। ଆଉ ମା ଯାଇଛନ୍ ଗାଧି ବନ୍ଧକେ, ଆଉ ମୁଇଁ ମୋର୍ ଲାଗି ପାଏନ୍ ଭରି ଦେଇଛନ୍ ଘରେ ଗାଧବାର୍ ଲାଗି। ତ ମୁଇଁ ମୁଡ୍ କାନ୍ ଛଡ଼େଇକିରି ଗାଧମି ଭାବୁଛେଁ। ତ ଦେଖୁନ୍ କାଁ କାଣା ବନା ହେବା, କାଁ କାଣା ପିତୃ ଶ୍ରାଦ୍ଧ ଲାଗି ବି, ଆଉ ଯେନ୍ ମାନେ ଆସବେ ଆମର୍ ଘର୍ ତାକର୍ ଲାଗି ବି, ତ ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ଆଜକା ସବୁ ସେୟାର କରମି। ତ ଇଟା ଦେଖୁନ୍, ଇଟା ମୋର୍ ମା କିନି ଗାଧି ବୁଡ଼ି ଆସିକରି ଇଟା ତୁନ୍ ଶାଗ୍ କାଟୁଛେ। ବାକି ସବୁ କାମ୍ ହେଇଗଲାନ, ବାସି ଯାହା ବି କାମ୍ ଥିଲା। ଏ ମା, ଆଜ୍ କାଁ କରବୁ କହ? ଆଜ୍ ଶ୍ରାଦ୍ଧ ହେ। କାଁ କାଁ ତୁନ୍ ରାନ୍ଧୁଛୁ? ଖଟା ବନାମା ଆଉ ଏଇ ତରକାରୀ। ତ ଇଟା ଦେଖୁନ୍, ଇଟା କିନି ଆମର୍ ଛତ୍ ଉପରେ ଥିଲା ମାଖନ୍। ତ ବଡ଼େ ବଡ଼େ ମାଖନ୍ ମାନେ ହେଇଥିଲା, କଇଁଲି କଇଁଲିଟା, ସୁନ୍ଦର ସୁନ୍ଦରଟା। ତ ଇଟା ମୋର୍ ବାପା ସିଢ଼ି ଲଗେଇକିରି ଇଟା ଚଢ଼ିଥିଲେ ଉପରକେ, ଆଉ ହେଟା ତୁଲିକରି, ଇଟା ପୁରା ଦର୍ଦେ ଦରଦ୍ ରାନ୍ଧି ହେବା, ବହୁତ ବଢ଼ିଆ ଲାଗ୍ସି। କେନ୍ସି ବି ତୁନ୍ ଶାଗ୍ କିନି ପୁରା ତାଜାଟା ରାନ୍ଧବ ବେଲେ ବହୁତ ହି ବଢ଼ିଆ ଲାଗ୍ସି। ତ ମୁଇଁ ବି ଗାଧି ପକେଇଥିଲି, ଦେଖୁନ୍, ମୁଡ୍ କାନ୍ ଛଡ଼େଇକରି। ମୋର୍ ମା ବି ଗାଧି ବୁଡ଼ିକରି ପଲେଇଥିଲେ, ମାନେ ଆମର୍ ଘରର୍ ସମସ୍ତେ ଗାଧି ପକେଇଥିଲେ ନ ଆଜକା ପିତୃ ଶ୍ରାଦ୍ଧ କର୍ମା ହେଥିର୍ ଲାଗି। ତ କିଏ କୁନୁଆ ଆସବେ ସେଟା ବି ମୁଇଁ ଦେଖାମି, ବାକି ଇ ଭିଡିଓ ଥି ଦେଖାମି କି ନି ଯେ କହି ନା ପାରେ। ଇହାଦେ ସମସ୍ତେ ଗାଧି ସାରିକରି ଇଟା ମୋର୍ ମା ତୁନ୍ ଶାଗ୍ କାଟୁଛେ, ଆଉ ସିମେଇ, ଆଉ ପୁଡ଼ି, ଆଉ ତରକାରୀ, ଇ ସବୁ କରାହେବା। ରିଙ୍କି ବି ଗାଧିକରି ଆସଲାନ, ସମସ୍ତେ ଗାଧଲୁନ ଖାଲି ମୋର୍ ବାପାକେ ଛାଡ଼ିକରି। ତ ସେ ଯାଇଛନ୍ ଲେଖେ ଲାଗୁଛେ ଗାଧି। ତ ଚାଲୁନ୍ ଫେର୍ ଯେନ୍ଟା ହେବା ଟିକେ ମୁଇଁ ଦେଖାମି, କାଁଜେ ବୋଲେ ଟ୍ରାଇପଡ୍ ନେନ, ତ ସେଥିର୍ ଲାଗି ବୋଲିକିରି କରବାର୍କେ ପଡୁଛେ ଭିଡିଓ ହାତେ। ତ ଇଟା ଦେଖୁନ୍, ଇଟା କିନି ମୋର୍ ମା କାଟୁଛେ ମାଖନ୍, ଆଲୁ, ଆଉ କାଣା, ମାଖନ୍, ଆଲୁ ଆଉ ଗୁଡ଼ାଦୁ କିନି ସେଟା ବି ଥିଲା, ସେ ମାଖନ୍ ଫୁଲ୍, ସେଟା ବି ମିଶେଇ ଦଉଛେ ଇଥି, ଆଉ କାବଲି ଚନା। ତ ସେ ଚନାକେ କିନି କୁକର୍ରେ ଆମେ ଘର୍ ଭିତରେ ଗ୍ୟାସ୍ରେ ସିଝେଇ ଦେଇଛୁଁ। ଆଉ ବାକି ଇଟା ଗୁଟା ଗୁଟା ମାଖନ୍ ଏ ଦେଖୁନ୍, ପୁରା କଇଁଲି କଇଁଲିଟା। ତ ସେଟାକେ ମୋର୍ ମା କାଟୁଛେ। ନାନୀ, ଗାଧଲୁ ନ? ହଏ। ଗାଧଲି ନ। ନେଇ ଦିଅ ହାତେ ପର୍ମିଲା। କହିଛନ୍, କହିଛନ୍। ତ ଦେଖୁନ୍, ଇଟା ମୋର୍ ବାପା କିନି ପ୍ୟାଣ୍ଟ ସାର୍ଟ ପିନ୍ଧିକରି ଇଟା ଦୁକାନ୍କେ ଯିବେ, ଇଟା କାଁ କାଁ ସାମାନ ଆନି ଆଜକା। ତ ମତେ କହୁଛନ୍, ଇଟା ଭଲ୍ ଦିଖୁଛେ କି ନି ଯେ ଦେଖ୍ କହିକିରି। ଇଟା ଅନଲାଇନ୍ରୁ ଅର୍ଡର କଲା ହେଇଥିଲା। ତ ହେଟା ମତେ ଦେଖଉଥିଲେ କି ଦେଖ୍, ବଢ଼ିଆ ଦିଖୁଛେ କି ନି ବୋଲି। ତ ମୁଇଁ, ମୋର୍ ବାପା ଟିକେ ସଉକିଆ ଟାଇପ୍ର ଲୋକଟେ, ତ ସେ ଯେନ୍ଟା ବି ପିନ୍ଧସନ୍ ନୂଆ ଜିନିଷ୍ ମାନେ କିନି, ତାକୁ ମହା ମନ୍। ତ ସେ ମତେ ଇଟା ଦେଖଉଥାନ୍ କି ଦେଖ୍ ତ, ଭଲ୍ ଦିଖୁଛେ କି ନି ବୋଲି। ତ ମୁଇଁ ବଢ଼ିଆ ଦିଖୁଛେ କହେଲି। ତ ଇଟା ଯାଇଛନ୍ ଗୋଡ଼ପୋସ୍ ଯିବେ ଏଖେନ୍ ସାମାନ ପତର କାଁ କାଣା ଆନବାର୍ ଲାଗି। ଆଉ ତାର୍ ପରେ ରିଙ୍କି ଇଟା ଲେଖୁଛେ, କାଁ କାଁ ସାମାନ ପତରର ଲିଷ୍ଟ ବନଉଛେ, କାଁ କାଣା ଅନା ହେବାଟା। ଆଉ ଇଟା ଡବା ଆଇଛେ ଦେଖୁନ୍, ମିଶୋରୁ ଆଇଛେ ଇ ଡବା ମାନେ। ତ ମୁଇଁ କହୁଛେଁ କି ଡବା ମାନକୁ କେତେ ନେମି ଫିର୍ ସରିଆକେ, ତୁଇ ରଖି ପକାବୁ କହୁଛେଁ ମୋର୍ ମା'କେ। ହଟକେସ୍ ଆଉ ଡବା। ତ ରିଙ୍କି ଇନ ଲେଖୁଥିଲା, ସେ କହୁଥିଲା କି ଡବା ମାନକେ ରଖବୁ ଚିନି କାଁ କାଁଟା ବେଲେ ଜାନି ନି ହୁଏ କେନ୍ ଡବା ଥି କାଣା ରଖା ହେଇଛେ ଇଟା, କାଁଜେ ବେଲେ ଇଟା ସେ ପ୍ରିଣ୍ଟ କଲା ମାନେ ଫୁଲ୍ ଫୁଲ୍ ପଡ଼ିଛେ କିନି, ବେଲେ ସେ କହୁଥିଲା କି ମୁଇଁ ଲେଖି ଦଉଛେଁ ଏଥି କାଁ କାଁଟା ରଖବି ଇଟା କହିକିରି। ବାକି ସେଥି ନାଇଁ ଲିଖାଲା, ମାନେ ଟିକେ ଅଲଗା ଟାଇପ୍ ର ଡବା ଏ ବୋଧେ ଇଟା ପ୍ଲାଷ୍ଟିକ୍, ତ ସେଥି କିନି ଲିଖା ଲୁଖିଟା ନାଇଁ ହେଲା, ତ ହେଥିର୍ ଲାଗି ସେ ନାଇଁ ଲିଖଲା ଆଉ ଇଟା ଭରି ଦଉଛେ। ଆଉ ଇଟା ଦେଖୁନ୍, ମୁଇଁ ଇଟା କିନି ସକାଲେ, ରାତିକା ଆମେ ବନେଇଥିଲୁ ରୁଟି, ବହୁତ ସାରା ଅଗଲି ଯାଇଥିଲା, ରାତି କେହି ବି ଭଲ୍ କରି ନାଇଁ ଖାଇଥେଇ। ତ ମା କହେଲା କି ଯିଏ ଯିଏ ମାନେ ଗାଧିକିରି ନାସ୍ତା କରବାର୍ କଥା କରି ପକ। ଯିଏ ଯିଏ ବେଲେ ମୋର୍ ମା, ନାନୀ, ମୋର୍ ଆପା ତ ନାଇଁ ଖାନ୍, କାଁଜେ ବେଲେ ସେମାନେ ପିତୃକେ ଟେକି ଦେଲା ପରେ ହିଁ ଖାଏସନ୍, ବାହ୍ମଣକେ ଯେନ୍ ଖାନା ପିନା ଦେସନ୍, ସେଟା କରି ସାରଲେ ଯାଇକିରି ସେମାନେ ଖାଏବେ। ତ ଇନ ମତେ ମୋର୍ ମା କହୁଥିଲା କି ତୁଇ ଖାଇ ପକା, ଆଉ ଖାଁସି ଲାଗି ନା ଭଏସ୍ ଓଭର୍ ବି ଭଲ୍ କରି ଦେଇ ନାଇଁ ହେବାର୍, ମାନେ ମଝି ମଝି ଥି ଖାଁସି ଉଠଉଛେ, ତ ସେଥିଲାଗି ବୋଲିକରି ଟିକେ ଇଗ୍ନୋର କରବେ ଇ ଜିନିଷ୍ ମାନଙ୍କୁ, ଭଲସେ କହି ବି ନାଇଁ ହେବାର୍। ତ ବାସ୍ ଇଟା ମୁଇଁ ତେଲ୍ ଦେଇ ଦେଇକରି କିନି ଶୁଖା ରୁଟି ମାନକେ ଆଉ ଥରେ ଲେଖା ସେକି ଦଉଛେଁ। ଆଉ ଇଟା ରିଙ୍କି ମୁଇଁ ଆଉ ଖାଇଦେମୁ ଚାହା ଟିକେ ବନେଇକରି। ତାର୍ ପରେ ଯାଇକିରି ରନ୍ଧା ବଢ଼ା କାଁ କାଁଟା ଯେନ୍ଟା ବି କରାହେବା। ଆଉ ଆଜକା ଆମେ ଲେଥା ଆମିଲ୍ ରାନ୍ଧମୁ, ମାଖନ୍, ଆଲୁ, ଚନା ତରକାରୀ ଆଉ ଭାତ୍, ଦାଏଲ୍, ତ ଇ ସବୁ ରନ୍ଧା ହେବା। ତ ଇଟା ଦେଖୁନ୍, ମୋର୍ ମା ତରକାରୀ ବସଉଥିଲା। ଆଉ ଇନ ମୁଇଁ ରିଙ୍କିକେ କହିଥିଲି ଭିଡିଓ ଟିକେ କରବୁ ଯା ବୋଲିକରି। ତ ଇଟା ମୋର୍ ମା ତରକାରୀ ଗଞ୍ଜ ଥି ବସେଇଛେ। ଆଉ କାଏଲ୍କା କିନି ମୋର୍ ମା ମାଖନ୍ ତରକାରୀ କରିଥିଲା ଚନା ଦେଇକିରି, ଯେନ୍ଟା କି ବହୁତ ହି ଟେଷ୍ଟି ଲାଗୁଥିଲା। ତ ମୁଇଁ ମାକେ କହେଲି କି ଆଜ୍ ବି ହେଇଟା କର୍ କହିକିରି, ତ ସେଥିଲାଗି ଆମେ ଆଜକା ମାଖନ୍ ତରକାରୀ କରୁଛୁଁ। ଆଉ ମାଖନ୍ ବି ସେଟା କାଣା ପୁରା ସିଧା ଟୁଲ୍ଲାଟା, ତାଜା ତାଜା, ଯେନ୍ଟା କି ବହୁତ ହି ମସ୍ତ ଲାଗ୍ସି ଖାଏବାର୍ ଲାଗି। ଆଉ ଏଇଟା ମସଲା ଦେଇ ଦେଇଛେ, ତ ମସଲାକେ ଭାଜି କରି ଯେନ୍ତା ମୁଇଁ ରାନ୍ଧସି କିନି, ମୋର୍ ମା ବି ସେମ୍ ହେନ୍ତା ନ ହିଁ ରାନ୍ଧସି। ଆଉ ମୋର୍ ମାନୁ ହିଁ ମୁଇଁ ଶିଖିଛେଁ ରାନ୍ଧବାର୍ଟା। ଆଉ କେତେଟା ଜିନିଷ୍ ମୋର୍ ଶାଶୁ ମା, ମୋର୍ ଜେଠେନ୍ନୁ ବି ଶିଖିଛେଁ। ଏନ୍ତା ନୁହେଁ କି ଖାଲି ମୋର୍ ମାର୍ ହିସାବରେ ରାନ୍ଧସି, ମୁଇଁ ଆମର୍ ସରିଆର ହିସାବରେ ବି ବହୁତ ସାରା ଜିନିଷ୍ ରାନ୍ଧସି, ଯେନ୍ଟା କି ବହୁତ ଭଲ୍ ଲାଗ୍ସି। ତ ଇନ ଦେଖୁନ୍, ସୁର୍ସୋ, ମସଲା, କାଁ କାଣା ସବୁ ଏଖେନ୍ ଗଞ୍ଜ ଥି ଦେଇଦେବା, ତାର୍ ପରେ ଯାଇକିରି ଇଟାକେ ତରକାରୀକେ ପକାବା। ପହେଲା ହେନ୍ତା ନ କରସୁଁ ଆମେ, ପହେଲା ମସଲା ଭାଜି ଦେସୁଁ, ତାର୍ ପରେ ଯାଇକିରି ତରକାରୀକେ ପକାସୁଁ। ତାର୍ ପରେ ମୁଇଁ ଭିତରେ, ଇଟା ରିଙ୍କି କିନ୍ଦ୍ରି କିନ୍ଦ୍ରି କରି ଭିଡିଓ କରୁଥିଲା, ଘାଏ ମୋର୍ ମା ନିକେ, ଘାଏ ମୋର୍ ନିକେ, ହେନ୍ତା ମୋବାଇଲକେ ଆନି ଆନି। ତ ଇନ ମୁଇଁ କିନି ଚାହା ବନଉଥିଲି, ଅମୁଲ ଚାହା। ଅମୁଲ, ଆମର୍ ଇନ ଗୁରସ୍ କିନି ନାଇଁ ରଖନ୍, ଅମୁଲ ଚାହା ହିଁ ବନାସନ୍। ଆଉ ଯେନ୍ଟା ବି ମାନେ କେନ୍ସି ବି ମିଠା ଜିନିଷ୍ ବନାଲେ, ଯେନ୍ତା କି ସୁଜି, ସିମେଇ, କାଁ କାଁଟା, ସେଥି ବି ଅମୁଲ ପାଉଡର ହିଁ ଦେଇକରି କରସନ୍। ତ ହେଥିଲାଗି ମୁଇଁ ବି ଅମୁଲର ଚାହା ବନଉଥିଲି। ଦେଖୁନ୍, ଇଟା ଚାହା ପତି ଦଉଛେଁ। ଆଉ ଯେତ୍କି ବି ମୋର୍ ମା'ର ପୁରୁଣା ଡବା ଅଛେ କିନି, ସେ ସବୁକେ ଚେଞ୍ଜ କରାହେବା। ଆଉ ସବୁ ଯେନ୍ ନୂଆ ଡବା ଆସିଛେ, ସେ ସବୁଥି ସବୁ କିଛି ଭରା ହେବା। ବାକି ଇହାଦେ ଟାଇମ୍ ନାଇଁନ ଆଜକା, କାଏଲ୍ ଆଡ଼କେ ସେ ସବୁ କରାହେବା। ତ ଯେନ୍ଟା ବି ଏ ଦେଖାମି ମୁଇଁ। ଆଉ କାଏଲ୍କା ବୋଧେ ମୋର୍ ଟ୍ରାଇପଡ଼୍ଟା ବି ପଲେଇ ଆସ୍ବା, ତ ଟ୍ରାଇପଡ଼୍ ଆସ୍ଲେ ତାପରେ ବଢ଼ିଆ ସେ ଭିଡିଓ ବି କରିହେବା। ଯେନ୍ ମାସେ ରହେମି କିନି, ବଢ଼ିଆ ସେ ଭିଡିଓ ବନେଇକିରି ଆପଣମାନଙ୍କର୍ ସାଙ୍ଗେ ଯେନ୍ଟା ବି ହେବା ସେୟାର କରମି। ତ ଦେଖୁନ୍, ଇଟା ପାତଲ୍ ଘଣ୍ଟା, ହଲ୍ଦି, ମିର୍ଚା ଗୁଣ୍ଡା, କାଁ କାଣା ସବୁ ଇହାଦେ ଇନ ଦେଇକରି ଡାବି ଦେବା ଟିକେ ବାଗିର୍, ଆଉ ତାର୍ପରେ ତୁନ୍ ଶାଗ୍କେ ବି ଝମ୍ପେଇକିରି ତାର୍ପରେ ଭଲସେ ଇଟା ହେବାର୍କେ ଦେବା। ତ ଭଲ୍ ଲାଗ୍ସି ଏନ୍ତା ତରକାରୀ ମାନେ, ପୁଡ଼ିଥି ଖାଇଲେ ବି ଭଲ୍ ଲାଗ୍ସି, ଭାତେ ଖାଇଲେ ବି ଭଲ୍ ଲାଗ୍ସି। ଆଉ କାଏଲ୍କା କିନି ମୁଇଁ ମୋର୍ ନାନୀର ଖଟ୍ ପଟିଆ କାଁ କାଣା ଇନ ଥିଲା ଦେଖାଲି ବେଲେ ବହୁତ ଲୋକ୍ କହୁଥିଲେ କି ତମର୍ ନାନୀ ବାହାରେ କେନ୍ତା ଶୁଇସନ୍ ବୋଲିକରି। ବେଲେ ଆଉ କାଣା କହେମି, ସେଟା ଗୁଟେ ତାର୍ ପ୍ରୋବ୍ଲେମ୍ ଏ, ମାନେ କି ଭିତରେ ଶୁଇଲେ କିନି, ବୁଢ଼ୀ ବୁଢ଼ା ଲୋକ୍ ଆପଣମାନେ ଜାନିଛନ୍, ସେ ଜିନିଷ୍ ମାନେ କହେବାର୍ କେ ମୁଇଁ ନାଇଁ ଚାହେଁବାର୍। ତ ସେ ତାକେ କିନି ବାହାରେ ଶୁଇଲେ ସୁବିଧା ହେସି, ଯେନ୍ତା କି ଡାଁଣକେ ବାଟ୍କେ ଯିବାର୍ ଲାଗି। ତ ସେଥିର୍ଲାଗି ସେ କିନି ବାହାରେ ଇଟା ଶୁଉଛି। ଆଉ ମୁଇଁ ବି ତାହାକେ କହେଲି, ଯେତେବେଲେ କି ଘର୍ ଭିତରେ ଶୁଇସି ନା, ଟାଏଟ୍ ହିଟାତେ ହିଟାତେ କିନି ତାର୍ ମାନେ କାଣା କହେବି ଆଉ। ତ ହେଥିର୍ଲାଗି ମୁଇଁ କହେଲି କି ନାନୀ, ତୁଇ ବାହାରେ ଶୁଇବୁ ଯେ କିନି, ଯେନ୍ତା କି ଫଟ୍ନୁ ତୁଇ ଡାଁଣକେ ବାହାରି ପାରବୁ କହିକିରି। ତ ସେଥିର୍ଲାଗି ସେ ବାହାରେ ଶୁଉଛେ। ଆଉ ଏନ୍ତା ନୁହେଁ କି ସବୁଆଡ଼େ ମେଲା ଅଛେ, ଆମର୍ ତ ବାହାରେ ବି କବାଟ୍ ଲାଗିଛେ। ତ ହେଥିର୍ଲାଗି ସେ ବାହାରେ ଶୁଇସି, ମୁଇଁ 17 ଥର୍ ତାର୍ ନିକେ ଯାଇ ଯାଇକିରି ଦେଖ୍ସି ରାତି। ଆଉ ତାହାକେ ଭଲ୍ ଲାଗ୍ସି ବୋଲିକିରି ବି ସେ ଶୁଉଛେ ବାହାରେ କିନି। ଧୁକା ପବନ ଭଲ୍ ବି ଆଏସି, ଘର୍ ଭିତର୍ ମାନକେ ବହୁତ୍ ଗରମ୍ ଲାଗୁଛେ। ଆଉ ସେ ବାହାରିକିରି ଡାଁଣ୍ ତକ୍ ଯେଇ ନି ପାରବାର୍ ରାତିକା, ଯେତେବେଲେ ତାହାକେ କେତେବେଲେ କାଣା ଏକା ଉକା କାଣା ହେନ୍ତା ଲାଗୁଛେ ବେଲେ। ତ ହେଇଟା ପ୍ରୋବ୍ଲେମ୍ ଏ। ତ ହେଟା କେହି ବହୁତ୍ ଲୋକ୍ ଖରାପ୍ ଭାବି ଦେସନ୍ ହେନ୍ତା ଜିନିଷ୍ ମାନକୁ। ତ ସେଥିର୍ଲାଗି ମୁଇଁ କହି ଦଉଛେଁ। ବାକି ଇ ଟାଇମ୍ରେ ଶୁଇ ପାରବା, ଥଣ୍ଡା ମାସ୍ ହେଲା କି ବର୍ଷା ହେଲା, ହେନ୍ତା ଟାଇମ୍ରେ ଥୋଡ଼େ ନା ବାହାରେ ଶୁଇବାକେ ନାଇଁ ଶୁଏ। ଇହାଦେ ଯେନ୍ତା କି ଗରମ୍ ଟାଇମ୍ ଚଲୁଛେ, ମାନେ କି ଗହଦୁଛେ ବେଲେ ସେ ବାହାରେ ଶୁଇ ପଡୁଛେ। ଆଉ ହେନ୍ତା ଏ। ତ ଇଟା ମୋର୍ ମା ଦେଖୁନ୍ ପୂଜା ପାଠ୍ର ତେୟାରୀ କରୁଛେ। ପୂଜା ମୋର୍ ଆପା କରବେ କହୁଥିଲା ବେଲେ ମୋର୍ ଆପା କାଏଁ ବଏଲେ କହେମି, ନାଇଁ ରେ, ତୋର୍ ମା'ର୍ ହାତୁ ଆମର୍ ପିତୃ ପିତା ମାନେ ଭଲ୍ ପାଏସନ୍, ଆଉ ହେଥିର୍ଲାଗି ତୋର୍ ମା ପୂଜା କରୁ ବଏଲେ। ଆଉ ହେନ୍ତା ମଜାକ୍ କରିକିରି ତାହାକେ ମାନେ କି ପୂଜା କରବାର୍ ଲାଗି କହେଲେ। ତ ମୋର୍ ମା ପୂଜା କରୁଛେ। ଆଉ ଇନ ଦେଖୁନ୍, ମୋର୍ ଛୁଟୁ ସବସ୍କ୍ରାଇବର ଗୁଟେ ଆସିଛନ୍। ଇଟା ଆମର୍ ଇ ପାଖେ ପିଣ୍ହା ପଥର ଅଛେ, ସେ ପିଣ୍ହା ପଥରନୁ ତାମାନେ ମୋର୍ ନିକେ ଭେଟ୍ ହେବାର୍ ଲାଗି ଆସିଛନ୍। ସେ ପରେ କଣ୍ଟିନ୍ୟୁ ମୋର୍ ଭିଡ଼ିଓ ଦେଖସନ୍, ଆଉ ସେ ବି ନିଜେ ବି ଚାହେଁସନ୍ ଭିଡ଼ିଓ ବନାବାର୍ ଲାଗି। ତ ମୁଇଁ ତାହାକୁ ଇଟା ଟିକେ ଭିଡ଼ିଓ ଥି ହାଏ ହାଲୋ କହେବାର୍ ଲାଗି କହୁଥିଲି, ବାକି ସେ ଲଜଉଥିଲେ। ପହଲା ପହଲା ସମସ୍ତେ ହିଁ ଲଜାସନ୍, ଭିଡ଼ିଓ ମାନେ ଟିକେ କ୍ୟାମେରା ଫେସ୍ କରବାର୍ କେ ଟିକେ ସଭେ ମାନେ ନାଇଁ ଥାନ୍ ସେନ୍ତା, ତ ହେଥିର୍ ଲାଗି ସେ ଲଜାଲେ। ତ ମୁଇଁ ଆଉ କିଛି ବି ତାକର୍ ସାଙ୍ଗେ ଭିଡ଼ିଓ ନାଇଁ କରିନ। ତ ତାହାକୁ ମୁଇଁ କିନି ରହିଯ କହେଲି, ଖାଇ ପିଇକରି ଆରାମସେ ଯିବ ବୋଲିକରି। ତ ସେ ରହିଯାଇଥିଲେ ପୁରା ଦିନ ଭରିଆ, ବହୁତ ଭଲ୍ ଲାଗଲା। ଛୋଟ ଛୁଆ ହେଇକିରି ମାନେ ଗୁଟେ ହେତେ ଇଣ୍ଟରେଷ୍ଟ ଦେଖାବାଟା ବହୁତ ବଡ଼ ଜିନିଷ୍ ଏ, ଆଉ ବହୁତ ଖୁସ୍ ବି ଲାଗ୍ସି ଲୋକକୁ ହେନ୍ତା ଜିନିଷ୍ ମାନେ ଦେଖିଲେ। ତ ଇଟା ଦେଖୁନ୍, ମୋର୍ ମା ପୂଜା କରୁଥିଲା, ଆଉ ତଲକେ ନାଇଁ ଉତରେଇ ମହାପୁରୁ, ଉପରେ ନ ପୂଜା କରୁଥିଲା। ଆଉ ବି କାଏଲକା ସବସ୍କ୍ରାଇବର ଦୁଇ ଚାରିଟା କହୁଥିଲେ ମତେ, ତୁମର୍ ମା ପୂଜା କରସନ୍, ତୁମର୍ ମା ଘରର୍ ମହାପୁରୁ ରୁମ୍ ଦେଖାବ ବୋଲି। ତ ଇଟା ଆମର୍ ମହାପୁରୁ ଘରେ ଦେଖୁନ୍, ଇନ ଶୁଆ ଶୁଇ କିଛି ନା କରନ୍ କେହି ବି, ଇନ ଖାଲି ମହାପୁରୁ ଅଛନ୍। ବାକି ଚାଉଲ୍ ବସ୍ତା କାଁକାଟା ମାନେ ଗୁଡ଼ାଦୁ ଅଛେ, ଯେନ୍ଟା କି ରଖା ହେଇଥିସି। ଆଉ ଇନ ଇଟା ମୋର୍ ମା ବାହାରେ ଚହରାନ ପୂଜା କରୁଥିଲା, ଆଉ ମୁଇଁ ଆଉ ମୋର୍ ଆପା ଇଟା ପୁଡ଼ି ବନଉଥିଲୁ। ମୋର୍ ଆପା ଦୁକାନୁ ଆଇଲେ, ସାମାନ ଯେନ୍ ଯେନ୍ଟା ବି ଦରକାର ଥିଲା ଆନିକରି, ତାର୍ ପରେ ମୁଇଁ ଆଉ ମୋର୍ ଆପା, ମୁଇଁ ଛାନୁଥିଲି, ମୋର୍ ଆପା ଆଉ ଇଟା ବେଲୁଥିଲେ। ତାର୍ ପରେ ମୁଇଁ କିନି, ପୁଡ଼ି ଅଧା ମୋର୍ ମା ଛାନଲା, ତାର୍ ପରେ ମୁଇଁ ଇଟା ଲେଥା ଯେନ୍ ନେଇକେ ମାନେ ଆମିଲା ରାନ୍ଧମୁ, ତ ସେଥିଲାଗି ମୁଇଁ ମାଖନ୍, ମୂଲା, କାକାଡ଼ା ମାନେ ସବୁ କାଟୁଥିଲି। ଆଉ ଇଟା କେତେଟା ପାର୍ସଲ୍ ବି ଆସିଥିଲା ମୋର୍ ପାଖ୍କେ। ଇହାଦେ ଯେନ୍ତା କି ସରିଆନ ମୁଇଁ ନାଇନ, ତ ମୁଇଁ ମୋର୍ ମା ଘରର୍ ଆଡ୍ରେସ୍ ଦେଇଛେଁ, ଯେନ୍ତି କି ପାର୍ସଲ୍ ମାନେ ଆସୁଛି, ଯେନ୍ଟା କି ମୁଇଁ ଇହାଦେ ଆଡଭର୍ଟାଇଜ୍ ଭିଡ଼ିଓ ମାନେ କରମି। ଆଉ ଯେନ୍ଟା ନେବାର୍ ବନବା ନେମି, ଯେନ୍ଟା ଥିବା ଥିବା, ମୋର୍ ମା ହେଲେ ୟୁଜ୍ କରବା। ହେଥିଲାଗି ବୋଲିକିରି ମୁଇଁ ଇଟା ସବୁ ମଙ୍ଗେଇଛେଁ ଇନ୍କେ। ଆଉ ଇନ ଯେନ ଥିଲେ ବି ତ ଜିନିଷ୍ କାମ୍ ମାନେ ନାଇଁ କଲେ ନାଇଁ ଚଲେ, ତ ହେଥିଲାଗି ବୋଲିକିରି ଇନର୍ ଆଡ୍ରେସ୍ଟା ମୁଇଁ ଦେଇ ଦେଇଥିଲି। ତ ଦେଖୁନ୍, ଇନ ଲେଥା ମୁଇଁ ପ୍ରାୟ ହେଇଗଲାନ, ଆଉ ଚାଉଲ୍ ପିଠଉ ଟିକେ ଦେଇ ଦେଇଛେଁ। ଆଉ ଇନ କିନି ଆମର୍ ପାତଲଘଣ୍ଟା ଖାଲି ଦେଇକିରି ଲେଥା ନାଇଁ ରାନ୍ଧନ୍, ଆମର୍ ଇନ ଖାଲି ଆମଚୁର୍ ଦେସନ୍ ପ୍ରାୟ, ବେଶୀକିରି ଆମଚୁର୍ ଥି ଖଟା ଲାଗ୍ସି। ତ ବାସ୍, ଇନ ବାହ୍ମନ୍ ବି ପଲେଇ ଆସିଥିଲେ। ଇଟା ଆମର୍ ଗୋଡ଼ପୋସ୍ର ବାହ୍ମନ୍, ପ୍ରାୟ ଲୋକ୍ ଚିହ୍ନିଥିବେ। ତ ଇଟା ମୋର୍ ନାନୀ ଅଟକିଥିଲେ, କେହି ବି ନାଇଁ ଖାଇଥି, ମୋର୍ ନାନୀ, ମୋର୍ ମା, ମୋର୍ ବାପା। ତ ସେମାନେ ଅଟକିଥିଲେ, ସେମାନଙ୍କୁ ଦେଇକିରି ଖାଏମୁ କହିକିରି। ତ ତାହାକୁ ପୂଜା ପୂଜି କରି ସାରିକିରି ବାହ୍ମନ୍କେ ଭୋଗ୍ କାଁକାଡ଼ା ହେନ୍ତା ଖୁଏଇ ଖୁଆ ଦେଲେ। ଭାତ୍ ବୁତି ନାଇଁ ଖୁଆବାର୍, ଖାଲି କିନି ଇଟା କାଣା କହେସନ୍, ନାସ୍ତା ଖାଲି, ଯେନ୍ତା କି ପୁଡ଼ି ତରକାରୀ କି ଆଉ ପାଇସ୍, ପାଇସ୍ କହେସି ହେଟାକେ ମିଶେଇ, ଇଟା କାଣା ଗା ସିମେଇ, ତ ହେଟା ଦେଇଦେଲେ। ତାର୍ ପରେ ଇଟା ମୋର୍ ନାନୀ ବସିଛେ ଖାଇବାର୍ ଲାଗି। ଏଖେନ୍ ତୁଇ ଖାଇବୁ? ଆଉ ଏଖେନ୍ ବୁଝି ଆଇଲି, ଆଉ ଏଖେନ୍ ଖାଇବି। ହଁ। ହଁ। ଆଘଲି ନୁ କାହିଁ ନି ଖାଇଲୁ? ନି ଖାଇଲି ଗା, ମୋର୍ ମନ୍ ଲାଗଲା ନୁ। ମାମନ୍ କେ ଟେକି ସାରଲୁ ଦାନ୍, ତାପରେ ଖାଇବି ବୋଇଲୁ। ହଁ। ଭଲ୍ କଲୁ। ବହୁତ ଡେଞ୍ଜର ହେ କହୁଛି ନା। ମୋଟା ବହୁତ ଡେଞ୍ଜର। କାଣା? ଡେଞ୍ଜର। ଓହୋ। ତ ଇଟା ଦେଖୁନ୍, ଇଟା ବାହାରେ ମୋର୍ ନାନୀ ଖାଉଥିଲା, ଇଟା ମୋର୍ ବାପା ଆଉ ସେ ଦୁହି ବାବୁ। ଇଟା ଗୁଟେ ତ ବାବୁ ଜାନିଛନ୍, ଇ ସବୁବେଲେ ଆଏସି ଆମର୍ ଘରକେ, ଆଉ ଇଟା ସେ ବାବୁ ଯେନ୍ ଆଇଛନ୍ ମୋର୍ ସାଙ୍ଗେ ଭେଟ୍ ହେବାର୍ ଲାଗି। ତ ଇନ ତିନ୍ହି ଲୋକ ଖାଉଛନ୍। ତାର୍ ପରେ ମୁଇଁ, ମୋର୍ ମା ଆଉ ରିଙ୍କି କରି ବି ଖାଏମୁ। ତାର୍ ପରେ ମୋର୍ ଆମିଲା ତୁନ୍ଟା କିନି ଅଧା ତିଆ ହେଇଥିଲା। ଖାଉଛୁ କାଁ? ହଁ। କାଏଁ କାଣା ବନିଛେ? ବନିଛେ। କାଏଁ କାଣା? କାଏଁ କାଣା ଖାଉଛୁ, କାଣା ବୋଲଛେଁ? କାଏଁ କାଣା? ଇଟା କାଣା କହୁଛନ୍ ଯେ, ନି। ସିମେଇ। ହଁ? ସିମେଇ, ସିମେଇ। ସିମେଇ ଏ। କାଣା? ନି ଜାନୁଛି। ସିମେଇ। ସିମେଇ। ହଁ। ଆର୍ ହେଟା? ହଁ, ତରକାରୀ। ତରକାରୀ। ଆର୍ ହେଟା? ପୁରୀ। ହଁ, ହେତ୍କି ନ? ତ ଇନ ଇଟା ଆମିଲାଟା ଅଧା ହେଇଥିଲା, ଆଉ ଆମିଲାଟା ଅଧା ହେଇଥିଲା ବେଲେ ପୁରା ହେଇଯାଇଥିଲା ନ, ଖାଲି ପାତଲଘଣ୍ଟା ଟିକେ ପରଜିକିରି ଏଥି ପକାବାର୍ ଥିଲା। ତ ସେଟାକେ ମୁଇଁ ଏଖେନ୍ କରୁଛେଁ, ଆଉ ଇଟା ରିଙ୍କି ଭିଡିଓ କରୁଛେ, ଆଉ ହଲେଇ ଦେସି ବହୁତଟେ। ବହୁତ ଲୋକ୍ କହେସନ୍ କି ରିଙ୍କି ତୁମର ଭିଡିଓକେ ହଲେଇ ଦଉଥିସି କହିକିରି। ତ ଇନ ମୁଇଁ ନୁନ୍ ଦେଇ ଦେଇଛେଁ, ମିର୍ଚା ଗୁଣ୍ଡା ଆଉ ହଲ୍ଦି କରିକିରି ଦେଇ ଦେଇଛେଁ। ତାର୍ ପରେ ଇଟାକେ ଭଲସେ ଡାବି ଦେବି, ଡାବିକିରି ଇଟାକେ ଭଲସେ ସିଝବାର୍କେ ଦେବି। ତାର୍ ପରେ ଏଥି ପକେଇଦେବି। ତ ଦେଖୁନ୍, ଇଟା ହେଇଗଲା। ଇଟାକେ ଇଆଡ଼େ ପକେଇ ଦଉଛେଁ। ଆମର୍ ସରିଆନ ଯେତେବେଲେ ବନାସୁଁ ନା ଆମିଲା, ଆମେ ଖାଲି ପାତଲଘଣ୍ଟା ଥି ବନାସୁଁ। ମୋର୍ ମା ଏନେ ଆମୁଲ୍ ଥି ବନାସି, ତ ହେଟା ବି ଭଲ୍ ଲାଗ୍ସି। ତାର୍ ପରେ ଇଟା ବନେଇ କରି କିନି ଇଟା ଆମେ ତିନ୍ହି ଲୋକ ବସିକିରି ଖାଉଛୁଁ। ତ ଚାଲୁନ୍ ଫେର୍ ଭିଡିଓକେ କିନି ମୁଇଁ ଇନ ଏଣ୍ଡ କରୁଛେଁ। ନେକ୍ସଟ ଭିଡିଓରେ ଆପଣମାନଙ୍କୁ ଦେଖବାର୍କେ ମିଲବା କି ଆମର୍ ଘରକେ କିଏ ଆସିଥିଲେ ଏଟା। ଆଉ ନେକ୍ସଟ ଭିଡିଓରେ ହିଁ ଦେଖାମି। ତ ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ଭିଡିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବେ। ଟାଟା।